ମୋର୍ ବହେନ ହେତେ ଏକା ମସଲା କଂକ୍ରିଟ କରବା ବୋଲି ଜାନି ନାଇଁ ଥି। ମୂଷା ଦୁଏର କରିଦିଛେ ଯେ ମୋର୍ ବହେନ ଏଟାକେ ଚୁଟା ଚୁଟି କରୁଛେ। ଜୁହାର ଜୁଏ ମା ମାଣିକେଶ୍ୱରୀ ଆର୍ ଗୁଟେ ନ୍ୟୁ ବ୍ଲଗ ରେ ଆପଣ ମାନକେ ସ୍ୱାଗତ। ଆଜି ଆମର୍ ଘରେ ପତର କୁପି ହେଇଥିଲା ଯେ ମୁଇଁ ନାଇଁ କାଏଁ ବୋଲି ବେଗନ ଗୁଟେ ଆରୁ ଟମାଟୋ ଦୁଇଟାକେ ପୋଡ଼ି ଦଉଛେ। ଇ ଖଡଲା ନେ ଜୁଇ ଧରିଥିସି ଆର୍ ମୁଇଁ ଧରି ଦେସି ଯେ ମୋର୍ ହାତ ପୋଡ଼ି ଯାଇସି। ଇଟା ଭେଜରା କେ ଆର୍ ବେଗନ କେ ମୁଇଁ ପୋଡ଼ି ପୁଡ଼ା ଦି ସାରଲି ନା। ଇ ତାସନି ନେ ଧରଲି ଆର୍ ଘର କେ ନଉଛେଁ। ଘର ଭିତର କେ ହାନି ଉନା ବି ସାରଲି ନା। ତାପରେ ବେଗନ କେ ଆର୍ ଟମାଟୋ କେ ମୁଇଁ ଭଲସେ ଧୋଇ ଦଉଛେଁ। ଇ ବେଗନ ଭିତରେ ମୁଇଁ କାଟି ଦି କରି ଲେସୁନ ଆର୍ କଞ୍ଚା ମରିଚ କେ ପନି ଦେଇଥିଲି। ଚାଲ ବେଗନ ଆର୍ ଟମାଟୋର ର ଛାଲକି ମନ କେ ଛଣାମା। କଞ୍ଚା ମରିଚ ଆର୍ ଲେସୁନ ଛେଚବା କେ ଗିଲାସ ଆର୍ ଇ କୁଟବାଟା ଆନଲି। ତାପରେ ଲେସୁନ କେ ଆର୍ କଞ୍ଚା ମରିଚ କେ ଭଲସେ ଧୋଇ ଦେଲି। ତାପରେ ଇ ଗିଲାସ ରେ ମୁଇଁ ରଖଲି ଆର୍ ଲେସୁନ କେ ଆର୍ କଞ୍ଚା ମରିଚ କେ ଛେଚୁଛେଁ। ମୋର୍ ବହେନ ଖାଇଥିସି ଆର୍ ଶାଗ ମାଗସି ଯେଟା ଶାଗ ନି ଦଉଛେଁ। ଶାଗ ସୁଗା ଆନି କରି ବି ମୋର୍ ବହେନ କେ ଦେଇଦେଲି। ଫାଇନାଲି ଅଦା ଆର୍ ଲେସୁନ କେ ଛେଚି ଦେଇ ସାରଲି। ତାପରେ ଶୁଖଲା ମରିଚ ନାଇଁ ପୋଡ଼ିଥି ଯେ ଶୁଖଲା ମରିଚ ଦୁଇଟା ଧରି କରି ବାହାର କେ ଜୁଇ ଧରବା ବାଗେ ପଲେଇ। ଜୁଇ ବି ଯେନ୍ତା ଧରୁଛେ, ଶୁଖଲା ମରିଚ ପକେଇ ଦଉ ଦଉ ପୋଡ଼ି ଯାଉଛେ। ପୋଡ଼ି ପୁଡ଼ା କରି ଘର କେ ନଉଛେଁ। ବେଗନ ଭର୍ତ୍ତା କରବ ଆର୍ ପିଆଜ ନି ପକାବ, କେ ମଜା ଲାଗବା? ଇଟା ପିଆଜ ବି କାଟି କୁଟା ଦେଇ ସାରଲି ନା। ଗିନା ନେ ପିଆଜ କେ ବି ପକେଇ ଦେଲି। ପିଆଜ ପୁଜି ପକେଇ ସାରଲା ପରେ ନୁନ ପକେଇ ଦଉଛେଁ। ଫାଇନାଲି ମୋର୍ ବେଗନ ଭର୍ତ୍ତା କେ ଚିପି ଦେଲେ ହେଇଯିବା ନା ବେଗନ ଭର୍ତ୍ତା। ଫାଇନାଲି ଗାଇଜ, ମୋର୍ ବେଗନ ଭର୍ତ୍ତା ରେଡି ହେଇଗଲା। ପିଆଜ ସାଙ୍ଗେ ବେଗନ ଭର୍ତ୍ତା ଖାଇବାର ମଜା ଗୁଟେ ଅଲଗା ଏ। କିଏ କିଏ ବେଗନ ଭର୍ତ୍ତା ଖାଇଛ, ପ୍ଲିଜ କମେଣ୍ଟ ରେ ଲେଖବ। ଇ ଭିଡିଓ ନେ ଏତକି ନା, ଆର୍ ଗୁଟେ ଭିଡିଓ ନେ ଦେଖା ହମା। ବାଏ ବାଏ।